ଏନ୍ତା କାଣା ହେଲା ଯେ ଆମକୁ ରାତି ଭୁଜି କରବାକେ ପଡଲା? ତ hey guys, welcome to my mini vlog। ତ ବହୁତ ଦିନ ପରେ ଯଦି ଗାଁ ପିଲା ଗୁଟେନେ ଏକାନେ ହେବେ ବୋଲେ କାଣା ହେଇସି ତ ତମେ ଜାନିଥିବ। ଭୁଜି ଗୁଟେ କରମୁ ବୋଲି ସଭେ କହିସନ୍, ତାର୍ ପରେ ପଲେଇ ଯାଇସୁଁ ଆମେ ଓଇଡ଼ା ଦୁକାନକେ ଚିକେନ ମସଲା ସବୁ କିନି ସାଇଲା ପରେ ସନ୍ଧ୍ୟା ହେଲା ପରେ ମତେ ପଠେଇ ଦେଇସନ୍ କି ଚାଉଲ ମାଗବା ଲାଗି ସମକ ଘରକେ। ଚାଉଲ ଆର୍ ହାଣ୍ଡି, ଡିକ୍ଚି, କଡ଼େଇ ଯାହା ସବୁ ଧରି ଧୁରାକି ପଲେଇ ଯାଇସୁଁ ଆମର ବନ୍ଧର ହୁଡ଼ାକେ। ହେଥି ପହଞ୍ଚିଲା ପରେ ଯାହା କିଛି ଥିଲା ଉଲି ଉଲା ଇମାନେ ଛଡ଼ା ଛୁଡ଼ି କରିଦେଇସନ୍। ତାର୍ ପରେ ମାଲ ମସଲା ସବୁ ପ୍ରସ୍ତୁତ କରସନ୍। ଦେଖ ଇତାକେ କେନ୍ତା ବାଗିର୍ ଡ୍ୟାନ୍ସ କରୁଛେ। ପହଲା ତ ବଏଲର କୁକୁଡ଼ାକେ ଗରମ ପାନି ଥି ବୁଥିକି ତାକେ ନିବସ୍ତ୍ର କରିଦେଇସୁଁ। ମସଲା କଷିକି ପହଲା ତ ଗୋଡ଼ ପଟା ଛାଲ ଯାହା ଥିଲା କଷି କୁଷାକି ପହଲା ଟିକେ ବାହାରକେ ବାହାରି ଦେଇସୁଁ, ମୁଢ଼ି ସାଙ୍ଗେ ଖାଇ ଦେଇସୁଁ। ତାର୍ ପରେ କାଣା, ଚିକେନକେ କଷି ଦେଇସୁଁ। ଚିକେନ କଷି ସାରିଲା ପରେ ସଭେ ଏକାନେ ମିଶି ଯାଇସୁଁ, ମିଶିକି ତାପରେ ଖାଇ ଖୁଆକି ପଲେଇ ଯାଇସୁଁ ଘରକେ। ଭିଡିଓଟେ ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରବା ଆର୍ ମତେ ଟିକେ ଫଲୋ କରିଦେଇଥ। ବ୍ୟାକ୍ ଟୁ ବ୍ୟାକ୍ ତିନିଟା ଛକା ବାଲା ମାଇଲା ନ ବାଲା। ଜିତଲା ବାଲା ଲକ୍ଷ୍ନୌ।